ହ୍ୟାଲୋ ଗାଇସ୍, ଆଜି ବନାମା ଆମେ ଚୁଡ଼ା ଭଜା, ଯେନ୍ଟା କି ଆମେ ସନ୍ଧ୍ୟାରେ ବି ସ୍ନାକ୍ସ ହିସାବେ ଖାଇ ପାରମା, ସକାଲେ ବି ଖାଇ ପାରମା, ଯେତେବେଲେ ହେଲେ ବି ଟାଇମ୍ ପାସ୍ ଲାଗି ଫ୍ରି ବସଲା ବେଲେ ଖାଇ ପାରମା। ସେଥିର୍ ଲାଗି ଆମେ ନେମା ଚୁଡ଼ା ଆଉ ମିର୍ଚା ଯୁଡ଼େ, ପିଆଜ ଗୁଟେ ଆଉ ମୁସିଙ୍ଗା ପତର୍। ପିଆଜକେ ଆମେ ଛୋଟ୍ ଛୋଟ୍ କରି କାଟିଦେମା ଆରୁ ମିର୍ଚାକେ ଦୁଇ ଦୁଇ ଫାଲ୍ କରିଦେମା ଆଉ ଚୁଡ଼ାକେ ସୁଖା ନେମା, ନା ଧୁଁ, ପାନି ବି ନା ଧୁଁ, ପୁରା ବିଲକୁଲ ସୁଖା ନେମା। ତାପରେ କଢ଼େଇରେ ମିର୍ଚା ଆଉ ପିଆଜକେ ଫ୍ରାଏ କରିଦେମା ଟିକେ ବେଲ୍, ଆର୍ ତାପରେ ସେଠି ମୁସିଙ୍ଗା ପତର୍ ବି ଦେଇଦେମା ଆଉ ଫ୍ରାଏ କରିଦେମା, ଫ୍ଲେଭର୍ ମସ୍ତ ଆଏସି। ତାପରେ ସୁଖା ଚୁଡ଼ାକେ ଦେଇଦେମା, ସେଠି ଭାଜିଦେମା, ଯେତେବେଲେ ତକ୍ ପୁରା ଚୁଡ଼ା ଟିକେ ଟିକେ ଫୁଲି ଫୁଲି ନା ଯିବା, ମୁଢ଼ି ବାଗିଆ ଟିକେ କରମ୍ କରମ୍ କଲା ବାଗିଆ ନା ଦିଶବା, ସୁନ୍ଦର ନା ଦିଶବା, ସେତ୍କି ବେଲ୍ ତକ୍ ଭାଜିଦେମା। ତାପରେ ସେଠି ହଲ୍ଦି ଅଧା ଚମଚ ଆଉ ନୁନ୍ ନିଜର୍ ହିସାବେ, ଯେତ୍କି ସ୍ୱାଦ୍ ହିସାବେ ଭଲ୍ ଲାଗ୍ସି ସେତ୍କି ନେମା ଆଉ ଭାଜିଦେମା। ଦେଖୁନ୍, ଟିକେ ବେଲ୍ ପରେ ରେଡ଼ି ହେଇଗଲା ଆମର୍ ଚୁଡ଼ା ଭଜା। ଇଟା ଆପଣ ଯେତେବେଲେ ବି ଖାଇପାରବେ, ସନ୍ଧ୍ୟା ହଉ, ସକାଲ ହଉ, ଯେତେବେଲେ ବି ସ୍ନାକ୍ସ ହିସାବେ ଖାଇପାରବେ। ଏଟାକେ ଟ୍ରାଏ କରି ଦେଖବେ ଆଉ ଭଲ୍ ଲାଗ୍ବା ବେଲେ ଜରୁର କହେବେ ଆଉ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ। ବାଏ।